ହାଏ ଗାଇସ୍, ସମସ୍ତେ କେନ୍ତା ଅଛନ୍? ମୁଇଁ ଭଲସେ ଅଛେଁ। ବଡ଼ମାନକୁ ମୋର୍ ଜୁହାର୍, ସାନମାନକୁ ଆଶୀର୍ବାଦ। ଭିଲେଜ୍ ଲାଇଫ୍ ସୋନପୁର ଭ୍ଲଗ୍‌କେ ଆଜ୍ ଭିଡ଼ିଓ ମୁଇଁ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ଗାଇସ୍, ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ ଆପଣମାନେ କମେଣ୍ଟ କରୁନ୍, ଆରୁ ମତେ କହେବେ କେନ୍ଟା ଭୁଲ୍ ହଉଛେ କେନ୍ତା ଯେ, ମୁଇଁ ଆପଣମାନଙ୍କୁ କହେମି। ମୁଇଁ ଇଟା କର୍ଲା ଟିକେ ଭରୁଛେଁ। କର୍ଲାର ରେସିପିଟା ଆପଣମାନଙ୍କୁ ଆଜି ଦେଖାମି ବୋଲି ଭାବୁଛେଁ। ଥରେ କରିଥିଲି, ଆପଣମାନେ ଦେଖି ବି ଥିବେ। ଚାଲୁନ୍ ଯିମା କର୍ଲା ରାନ୍ଧମା। ପହେଲା ତ ଇଟା କର୍ଲାକେ କୁଟକୁଟି କରି କାଟି କରି ଦେଇଛେଁ। କାଟି ସାରିଲା ପରେ ଏଥି ନୁନ୍ ଟିକେ ଦେଇକରି ଦେଖୁନ୍, ପାଏନ୍ ଟିକେ ଦେଇ ଦେଇଛେଁ। ଇଟା ଏନ୍ତା କରି ବୁତରେଇ ଦେଲେ 5 ମିନିଟ୍ କାଣା ହେବା, ଇଟା ପିତା ଅଂଶ ଟିକେ କମିଯିବା। ଦେଖୁନ୍, କରବାର୍ ଆଗରୁ ସବୁ ସାମାନ୍ ରେଡ଼ି କରିଦେମା। ଦେଖୁନ୍, ଇଟା ପାତଲଘଣ୍ଟା ମୁଇଁ ତିନିଟା କାଟି ଦେଇଛେଁ ଛୋଟ୍ ଛୋଟ୍ଟା, ଆଉ ଏଟା ସୁର୍ଷୋ ଟିକେ ବାହାର କରିଛେଁ, ଧନିଆ ପତର୍ ଟିକେ, ଆଉ ଏଟା କର୍ଲାକେ ବୁତରେଇ ଦେଇଛେଁ ପାନି, ଆପଣମାନଙ୍କୁ ତ ଦେଖାଲି। ଆଉ ଲେସୁନ୍ ଟିକେ ବାହାର କରିଛେଁ, ନି ଉଛଲାବାର୍ ତାଲି ଉଛଲାମି। ତାପରେ ଏଟାକେ ମୁଇଁ ବାଟି ଆନସି ବେସରକେ। ବେସରକେ ବାଟି ଆସାନି। ଦେଖୁନ୍, କରେଇରେ ତେଲ୍ ଟିକେ ବେଶୀ ଟିକେ ଦେଇଛେଁ। ତେଲ୍ ଟିକେ ଦେଲା ପରେ ତେଲ୍ ଗରମ ହେଇକି କୁହୁଲି ଯାଉଥିବା, ବେଶୀ ଥଣ୍ଡା ନି ଥିବା ତେଲ୍। ଏଛେନ୍ ଏଟାକେ ଛାଡ଼ିଦେଲି। ଦେଖୁନ୍, କର୍ଲାକେ ପୁରା ଏନ୍ତା କରି ଚିପି ଚିପି ତାର୍ ମାନେ ଏନ୍ତାକେ ଛାନିଦେମା, ଛାନି କରି ଭାଜିଦେମା ଏଟାକେ। ଏନ୍ତାକେ ଭାଜିଲେ କାଣା ହେବା କି ଏଟା ପିତା ବେଶୀ ନି ଲାଗେ। ତାପରେ ଏଥି ନୁନ୍ ହଲ୍ଦି ଦେଇ ଦେଇକରି ଏଟାକେ ଘାଣ୍ଟି ଦେମା। ନୁନ୍ ଯେତ୍କି ହିସାବେ ଆପଣମାନେ ଯେନ୍ତା ଟେଷ୍ଟ ହିସାବେ ଦେବେ, ଯେତ୍କି ଲାଗ୍ବା, ଯେତ୍କି ତାର୍ ମାନେ ବେଶୀ କରବେ ବେଲେ ବେଶୀ ଟିକେ ନୁନ୍ ଦେବେ, ହେନ୍ତା ହିସାବେ ନୁନ୍ ଆର୍ ହଲ୍ଦି ଦେଇକରି ତାକେ ଘାଣ୍ଟି ଦେମା। ଆର୍ ଫେର୍ ତାକେ ଢାପି ଦେମା ସିଝବାର୍ ଲାଗି। ଦେଖୁନ୍, ଫେନ୍ ଟିକେ ମିଡ଼ିୟମ୍ ସାଇଜ୍ କରବେ, ଅତି ହାଇ ନି କରବେ କି ଲୋ ନି କରବେ। ଲୋ କଲେ ପାଏନ୍ ବାହାରିଯିବା। ତାପରେ ଦେଖୁନ୍, 2 ମିନିଟ୍ ପରେ ଫେର୍ ତାକେ ଏନ୍ତା କରି ଉଲ୍ଟେ ପୁଲ୍ଟେ ଦେମା, ପାଏନ୍ ପୁରା ମରିଯାଇଛେ। ମିଡ଼ିଲ୍ ହେତିଲେ କରବେ, ବେଶୀ ହାଇ କଲେ ପୁଡ଼ିଯିବା ଆଉ ସିଝି ବି ନି ପାରେ, ଆଉ ଲୋ କଲେ ପାଏନ୍ ବେଶୀ ବାହାରିଯିବା। ଦୁଇଥର ଇଆଡ଼େ ସିଆଡ଼େ କରିଦେଲେ ଦେଖୁନ୍, ଏଇଟା କର୍ଲା ସିଝିଗଲା। ସିଝିଗଲା ପରେ ମୁଇଁ କାଁ କଲି, ଏଟାକେ ଅଧା ବାହାର କରିଦେଇଛେଁ, ଆର୍ ଅଧାକେ କର୍ଲାକେ ଭାଜବାର୍ ଲାଗି ତାୱାରେ ଏକା ରଖିଦେଇଛେଁ। ତାୱା ବେଲେ କରେଇରେ ଏକା, ନନଷ୍ଟିକ୍ କରେଇରେ ଏଟାକେ ଉଲ୍ଟେ ପୁଲ୍ଟେ ଏଟାକେ ମୁଇଁ ଭାଜିଦେମି। ଆମର୍ ଘରେ କାଣା ନ ଭଜା ଟିକେ ଆଜ୍ଞା ବେଶୀ ପସନ୍ଦ କରସନ୍, ଆଉ କର୍ଲା ରାନ୍ଧଲାଟା ଛୁଆମାନେ ଝୋଲ୍ ଟିକେ ଖାଲି ଖାଏସନ୍, ପିତା କରସି ବୋଲି ନି ଖାନ୍। ହେଥିର୍ ଲାଗି ମୁଇଁ କର୍ଲାକେ ଟିକେ ଇଟା ତାର୍ ମାନେ ଅଧାକେ ବାହାର କରିଦେଲି, ଅଧାକେ ଭାଜିଦେଲି। ଦେଖୁନ୍, ଏଛେନ୍ ସାଙ୍ଗେ ସାଙ୍ଗେ ଇଟା ରେଡ଼ି ହେଇଗଲାନ, ଭାଜି ହେଇଗଲାନ। ଇଟାର୍ ପରେ ମୁଇଁ ଇଟା ଲାଲ୍ ମିର୍ଚା ଟିକେ ଆଉ ଧନିଆ ପାଉଡ଼ର ଟିକେ ଦେଇ ଦେଇଛେଁ। ଏଥି ଧନିଆ ପାଉଡ଼ର, ଲାଲ୍ ମିର୍ଚା ଦେଲେ କାଣା ହେବା କି ଯଦି ଟିକେ ଲେସ୍ କରୁଥିବା ବେଲେ ଇଟା ପୁରା ହୁଡ଼ୁମ୍ କରବା ଆରୁ ପୁରା ଶୁଖା ହେଇଯିବା ଭଜା। ହେଥିର୍ ଲାଗି ପହେଲା କେବେ ବି ନି ଦେବେ ମସଲା ଗୁଣ୍ଡ, ପହେଲା ଦେଲେ ତଲେ ଲାଗିଯାଏସି। ଇଟା ଦେଖୁନ୍, 5 ମିନିଟ୍ ମାତ୍ର ଲାଗଲା, ରେଡ଼ି ହେଇଗଲା। ଏଛେନ୍ ମୁଇଁ କାଁ କରମି, ତେଲ୍ ତୁଲା କିଛି ନି, ଯେହେତୁ ତେଲ୍ ବେଶୀ ଦେଇକରି ମୁଇଁ ଭାଜିଛେଁ ଆମର୍ ଇ କର୍ଲାକେ, ହେଥିର୍ ଲାଗି ମୁଇଁ ଏଟାକେ ସୁର୍ଷୋକେ ବାଟ୍ଲାଟାକେ ଖାଲି ଏଥି ଏନ୍ତା ଏନ୍ତା କରି ଭାଜିଦେମି। ଦେଖୁନ୍, ଜଷ୍ଟ 2 ମିନିଟ୍ ନ ଭାଜିବେ, ବେଶୀ ନି ଭାଜିବେ, ବେଶୀ ଭାଜିଲେ ବେସର ପିତା କରସି। ଦେଖୁନ୍, ତାପରେ ମୁଇଁ ଏଟା ସୁର୍ଷୋକେ ବାଟି ବୁଟା କରି ଭାଜି ସାରିଲା ପରେ ପାତଲଘଣ୍ଟା ଦେଇଦେଲି ଦୁଇଟା। ପାତଲଘଣ୍ଟା ଏଥି ଦୁଇଟା ଦେଲା ପରେ ଏଥି ଆପଣ ନୁନ୍ ଆଉ ହଲ୍ଦି ଦେଇକରି ଫେର୍ ତାକେ ଢାପିଦେମା। ହଲ୍ଦି ଟିକେ ଜଷ୍ଟ ଦେବେ, କାଁ କରି ବଏଲେ କର୍ଲାଥି ଦିଆହେଇଛେ ନୁନ୍ ଆର୍ ହଲ୍ଦି, ହେଥିର୍ ଲାଗି ଖାଲି ପାତଲଘଣ୍ଟା ଭନ୍ନା ଯେତେ ଲାଗ୍ବାର୍ କଥା ହେତ୍କି ଦେମା। ଦେଖୁନ୍, ଏଟା ଘାଣ୍ଟି ଦେଲା ପରେ ଏଛେନ୍ ଆମେ ଏଟାକେ ଫେର୍ 5 ମିନିଟ୍ ଲାଗି ବେକ୍ କର୍ମା। ଲୋରେ ଏଛେନ୍ ଆମେ ଏଟାକେ ବେକ୍ କର୍ମା, ନାହେଲେ ତେଲ୍ ନି ଦେଇ ତଲେ ଲାଗିଯିବା, ପାତଲଘଣ୍ଟାରୁ ପାଏନ୍ ବାହାରିଯିବା, ପାଏନ୍ ଥି ତ ପୁରା ମେଲ୍ଟ ହେଇଯିବା। ଦେଖୁନ୍, ବେସର ପାତଲଘଣ୍ଟା ପୁରା ମେଲ୍ଟ ହେଇଗଲାନ। ଏବେ ଏଇଟା କାଁ କର୍ମା, ମୁଇଁ ଆମିଲ୍ ନି ଲାଗେ ବୋଲିକରି ଆମ୍ବୁଲ୍ ଖଣ୍ଡେ ଦେଇଦେଇଛେଁ। ଆପଣମାନେ ଚାହିଁବେ ବେଲେ ଆମ୍ବୁଲ୍ ଦେବେ, ନି ଚାହିଁବେ ବେଲେ, ବେଶୀ ଆମ୍ବିଲ୍ ନି ଖାନ୍ ବେଲେ ନି ଦେଲେ ବି ଚଲ୍ବା। ଦେଖୁନ୍, ଏଟା 2 ମିନିଟ୍ ପରେ ପୁରା ରେଡ଼ି ହେଇଆଇଲାନ। ତାମାନେ ଫୁଟିଗଲା, ମୁଇଁ ଲାଲ୍ ମିର୍ଚା ପାଉଡ଼ର ଟିକେ ଦେଇଦେଇଛେଁ। ବଏଲେ ପହେଲା ଲାଲ୍ ମିର୍ଚା ପାଉଡ଼ର ଦେଲେ କାଣା ହେବା, ଏଟା ରାଗ୍ କମିଯିବା। ବଏଲେ ମୁଇଁ ହେଥିର୍ ଲାଗି କମ୍, ତାର୍ ମାନେ ରାଗ୍ ଟିକେ ଆନବାର୍ ଲାଗି ଏକା ପଛେଗା ଦେଲି ଲାଲ୍ ମିର୍ଚା ପାଉଡ଼ର। ଆପଣମାନେ ଯଦି ଭାଜ୍ଲା ବେଲ୍କେ ଦେବେ ବେଲେ ଖାଲି କଲର୍ ଆଏସି, ବେଶୀ ରାଗ୍ ନି କରେ। ଦେଖୁନ୍, ଏଛେନ୍ ଏଟା ରେଡ଼ି ହେଇ ଆସ୍ଲା ବେଲ୍କେ ମୁଇଁ ଏଟା ଫୁଟି ସାରିଲା ପରେ କର୍ଲାକେ ରୁକି ଦେମି। ଦେଖୁନ୍, ରୁକି ଦେଇ ସାରିଲା ପରେ ଫେର୍ ଏଟା ତାକେ ଫେର୍ 2 ମିନିଟ୍ ଲାଗି ଫେର୍ ତାକେ ଢାପି ଦେମା। ଢାପି ସାରିଲା ପରେ ବେଶୀ ନି ଫୁଟାବେ ନ। ଦେଖୁନ୍, ଆମର୍ କର୍ଲା ପୁରା ରେଡ଼ି ହେଇଗଲା। କେତେ ସୁନ୍ଦର ଲାଗଲା, କେନ୍ତା ଲାଗଲା ଯେ ମତେ କମେଣ୍ଟ କରିକି ଜଣାବେ। ଦେଖୁନ୍, ଆଉ ଗାର୍ନିସ୍ରେ ମୁଇଁ ଏଟା ଧନିଆ ପତର୍ ଟିକେ ଦେଇ ଦେଇଛେଁ। ହେଇଛେ ନା ମସ୍ତ? କର୍ଲା ବେଶୀ ତେଲ୍ ଦରକାର ରେସିପି। କର୍ଲା ଭଜା ବି ରେଡ଼ି ହେଇଗଲା, କରି କରି ଖାଇ ଦେଖିବେ ଆଉ କେନ୍ତା ଲାଗଲା ମତେ କମେଣ୍ଟ କରିକି ଜଣାବେ। ଠିକ୍ ଅଛେ, ଆଜି ଲାଗି ଏତ୍କି ରଖୁଛେଁ। Bye bye.